ମୁଇଁ ଆଜି ଆମର୍ ବ୍ଲକକେ ଯାଇଥିଲି, ସେନ ଦେଖନି ଯେ କାହ୍ନୁ ଦାଦା ମୁରିବାହାଲର ଗୋଟେ ସାପ୍, ଗୋଟେ ବଡ଼ଟା ଧରିଥିଲେ, ନାଗ ସାପ୍। ସେ ସାପ୍ ପୁରା ବହୁତ ରିସମିରେ ଥିଲା। ଦେଖୁନ୍, କେତେ ରିସମିରେ ନି ଥିବା। କାହ୍ନୁ ଦାଦା ତ ଧରିକରି ଜଙ୍ଗଲକେ ନେଇକରି ଛାଡ଼ି ପାରିଥିତେ, ହେଲେ ସାର୍ ମାନେ କହିଲେ, ଗୋଟେ ରିକ୍ୱେଷ୍ଟ କଲେ, ସାପ୍ ଟିକେ ଖେଲେଇ ଦେଖ ଦାଦା ବୋଲେ, କାହ୍ନୁ ଦାଦା ପୁରା ସାପ୍‌କେ ଖେଲାବାରେ ଲାଗି ପଡ଼ଲେ। ଆର୍ ସାପ୍‌କେ ଦେଖୁନ୍, କେତେ ବଢ଼ିଆ ସେ ତାର୍ ମାନେ ରିସମି ହେଲା ସାପ୍ ବି ସେମାନକେ ଦେଖିଲେ, ଯେନ୍ ସାପ୍ ଧରିଛନ୍ ତାକର୍ ମେଛା ଦେଖିକରି ବି ସାପ୍ ଖୁସ୍ ହେଇଯାଉଥିବା। ଦେଖୁନ୍ କେଡ଼େ ସାପ୍ ଦେଖୁନ୍ ଆମର୍ ବ୍ଲକରେ, ମୁରିବାହାଲ ବ୍ଲକକେ ଗଲେ ବି ଦେଖି ଚାହିଁକରି ଯିବେ, ବହୁତ ବଡ଼ ସାପ୍ ଦେଖୁନ୍।